ହାଇ, ହ୍ୟାଲୋ, ନମସ୍କାର, ହର ହର ମହାଦେବ। ତ କେନ୍ତା ଅଛ ମୋର୍ ଭାଇ? ମୁଇଁ ଆଶା କରୁଛେ ଆପଣ ମାନେ ବହୁତ ଭଲରେ ଥିବେ, ଖୁସିରେ ଥିବେ। Most welcome to my new another vlogging video. ତ ଭାଇ ଲୋକ୍, ଆମେ ଜଷ୍ଟ ମୋର୍ ସାଙ୍ଗରେ ମୁଇଁ ଜଷ୍ଟ ବୁଲି ଆସିଛୁ। କେନ୍କି ଆସିଛୁ, କେନ୍କି ଆସିଛୁ ରେ? ଜଷ୍ଟ ବୁଲି ଆସିଛୁ ଭାଇ ଆମେ। ଇଟା କେନ୍କେ କେ ଜାନି, କେନ୍ ଆଡ଼କେ ଆସିଛୁ ଯେ ମୁଇଁ ବି ଜାନେ। ଇଟା ଜଷ୍ଟ ଆମର୍ ଗାଁରୁ ଟିକେ 1-2 କିଲୋମିଟର ଦୂରକେ ଆସିଛୁ। ଗାଁକୁ ନି ନା ତ, ହେଲେ ଜଷ୍ଟ ବୁଲି ଆସିଛୁ। ତ ଚାଲ ବୁଲାବୁଲି କରମୁ। ତ ବହୁତ ଦିନ ପରେ ଦେଖା ଦେଖି ଦର୍ଶନ ହେଲେ। ତ ଚାଲ, ଲାଗିଥାଅ ଭିଡ଼ିଓରେ, କେନ୍ତା ମଜା ଲାଗବା। ତ ବାରିଶ ବି ହଉଛି ଭାଇ ଟିକେ ଟିକେ। ମୌସମ ତ ଏକ ନମ୍ବର ହେଇଛି, ଚିଲ୍ ମୌସମ। ତ ମଜା ରୋଡ଼େ सुनसान, गांव में कोई नहीं है। ଡାୟଲଗ ଭୁଲି ଗନି ଭାଇ। अरे कहना क्या? କ୍ୟା ଡାୟଲଗ ଯେ? ତ ଚାଲ, ଦେଖୁଥା କେତେ ମଜା ଲାଗବା, ଜୋର ମଜା ମଜଲିସ କରମା। ତ ବୁଲାବୁଲି ଆଉ କେଁ, ଇଟା ତ ମଜା ଆଉ। ଚାଲ। ମୋର୍ ସାଙ୍ଗ ଶଲା ଚଠା ଏଲଗେ ଅଛେ ଦେଖ, ହେନ୍ତା ବଲା କର ମକେ ଭକ୍ କରି ଦେଖୁଛି ଇଟା। ମୁନୁଷଟେ, ଏକ ନମ୍ବର ମୁନୁଷଟେ ଦେଖୁଥା। ଦେଖୁଛ କେନ୍ ଅଛି ଯେ। ଗାଇସ୍, ଚାଲ ଘର୍ ଯିସୁଁ, ମୋର୍ ଗୁଟେ ଜିନିଷଟେ ପାସରି ଗଲି। ତ ଚାଲ, ପେଟ୍ରୋଲ ଆକ୍ଚୁଆଲି ଆନବାର ଥିଲା, ମୁଇଁ ପେଟ୍ରୋଲ ଆନି ନି ପାରି। ତ ଚାଲ ଯଉଁ ଜାର ଆନି କରି ଆମା ଆଉର୍ ପେଟ୍ରୋଲ ଆନି ଯିମା। ତ ଲାଗିଥାଅ। ଜଷ୍ଟ ଗାଇସ୍, ତ ଭାଇ ମାନେ, ମୁଇଁ ଘର୍ ପହଞ୍ଚି ଗନି ଆର୍ ଜାର ଧରଲା ଆମର୍ ସିକ୍ୟୁରିଟି ଆଜ୍ଞା, ମ୍ୟାନେଜର ଆଜ୍ଞା। ତ ଚାଲ ଯୋ। ତ ଚାଲ, ବନି ରହିଥା। ଭାଇ ମାନେ, ଆମେ ଯାଉଛୁଁ, ଏଟା ମୋର୍ ସାଙ୍ଗ ଜଷ୍ଟ ଗାଡ଼ି ଚଲଉଛେ ଇହାଦେକା। ତ ଚାଲ, ପହଞ୍ଚୁ ପେଟ୍ରୋଲ ଟ୍ୟାଙ୍କ ଆଉ ଯିମା ଆଗେ। ଆମର୍ ଗାଁର୍ ପାଖେ ଅଛେ ନା ଭାଇ, ଜ୍ୟାଦା ଦୁରିଆ ବି ନାଇଁ ନ। ତ ଚାଲ, ଭିଡ଼ିଓରେ ବନିଥା। तो हम भी रफ्तार के साथ जाते हुए मेरे दोस्त लोग, तो बने रहिए वीडियो में। ତ ଭାଇ, ଆମେ ପେଟ୍ରୋଲ ପମ୍ପ ପହଞ୍ଚି ଗଲୁ। ଆର୍ ଚାର୍ ପାଞ୍ଚଟା ଗିୟର ନ୍ୟୁଟ୍ରାଲ କରି ଦେଖି, ନ୍ୟୁଟ୍ରାଲ କରି ପାରୁଛି ଯେ। ଦେଖ ଭାଇ, ଥକିନି। ତ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ତ ଆଉ ଗୁଟେ ଦିନରେ ଭିଡ଼ିଓରେ, ତ ଚାଲ ଯିମା। ଆଜି ମୁଇଁ କେନ୍କେ ଯାଉଛେଁ? ଆଜି ଯାଉଛେଁ ମୁଇଁ ମାର୍କେଟ। ତ କାଲି ଜଷ୍ଟ ରାତ୍ ହେଇଗଲା ଭାଇ, ପେଟ୍ରୋଲ ଆନା ନିଆ କରି କରି। ତ ଚାଲ ଯିମା ଆଜିକା। ତ ଜଷ୍ଟ ମୁଇଁ ଘରେ ହିଁ ଅଛେଁ। ତ ଏବେ ବାହାରବି। ତ ଚାଲ ଯିମୁ ମାର୍କେଟ ଯିମୁ, ବୁଲି ବୁଲା କରି ଆମ ଶାଗ ସବଜି କିଛି କିଛି କିଣମା ଆଉ। ତ ଚାଲ, ଭିଡ଼ିଓରେ ବନିଥା, କିନ୍ତୁ ମଜା ଲାଗ୍ବା, ଚାଲ। ଜଷ୍ଟ ମୁଇଁ ଏବେ ଘରରୁ ବାହାରୁଛେଁ ଆଉ କିଛି କାଣା ଛାତ ଉପରେ ଉତରୁଛେଁ ହୋ। ଗାଡ଼ି ବାହାର କର୍ମା, ଯିମା। ଚାଲ। ତ ଜଷ୍ଟ ଭାଇ, ମୁଇଁ ଏବେ ଜଷ୍ଟ ହି ମୁଇଁ ବଜାର ପହଞ୍ଚିଛେଁ ଏତେ। ତ ଚାଲ, ଶାଗ ଡାଲ ଘିନମା ଯିମା। ଚାଲ, ରାଗି ଲାଇନରେ। ଠିକ୍। ତ ଦେଖ ଭାଇ, ବଜାର କେନ୍ତା ଅଛେ, ତ ଖାଲି ଖାଲି ହିଁ ଅଛେ ଭାଇ। ଆଜି ବଜାର ଭିଡ଼ ନି ନା, ବହୁତ ଖାଲି। ବଜାରରୁ ଆସଲି ଆଉ। ତ ୟାର ଭାଇ ମାନେ, ମୁଇଁ ମାର୍କେଟରୁ ଜଷ୍ଟ ଫିରଲି ନା, ବହୁତ ଟାଇମ୍ ହେଲାନ, ଇହାଦେ ରାତ୍ ବି ହେଇଗଲା ନା। ତ ନେକ୍ସଟ ଭିଡ଼ିଓ କାଲକେ ଦେଖମୁ। ତ ଚାଲ, ବନେ ରହିଥା ଭିଡ଼ିଓରେ। ଆଜି କେତେ ବୁଲାବୁଲି କର୍ମା କେନ୍ତା, ବୁଲି ଯିବାର ତ ଟାଇମ୍ ଅଛେ ତାର୍ ଯେ, ତ ରାତ୍ ବି ହେଲାନ। ତ ଚାଲ ଦେଖ, ତ କାଲକେ ନେକ୍ସଟ ଭିଡ଼ିଓ କାଲକେ, ସରି, କାଲକେ ନାଇଁ, ହଁ। ବୁଲି ବୁଲା ଯିମା। ହଁ, ବାକି ଭିଡ଼ିଓ କାଲକେ। ଜଷ୍ଟ ଶୋଇଥିଲି ଭାଇ, ଇହାଦେ ଉଠୁଛେଁ। ତ ଭାଇ ମାନେ, ମୁଇଁ ଜଷ୍ଟ ନୂଆପଡ଼ା ଆସିଥିଲି ଆଜି ସକାଲେ ହି, ଆଉର୍ ଏତେ ପେନ୍ ମାରୁଛେ ନା ଭାଇ, ନି କହନା। କେତେ ମତେ ସକାଲୁ ପେନ୍ ମାରଲା ଯେ କେତେ ବାଜଲାନ? 12ଟା ବାଜଲାନ, ପେନ୍ ନି ଛାଡ଼ବା ତ ଇହାଦେ ତକ୍ ବି। ତ ଦେଖ କେନ୍ତା ପେନ୍ ମାରୁଛେ, ମୁଇଁ ତ ଜଷ୍ଟ ଇଏ ଭିଜି ଭିଜି ଗନି, ମୋର୍ ସାର୍ଟ ସବୁ ଭିଜିଲାନ ଭାଇ। ଏ ଜରି ନ ମୋବାଇଲ ଆଉର୍ ପର୍ସ ଗଣ୍ଡିଛେ ଆଉର୍ ଘଡ଼ି ତ ଜଷ୍ଟ ରଖିଛେଁ। ତ ଦେଖ କେତେ ପେନ୍ ଛାଡ଼ସି, ଜଷ୍ଟ ଦେଖୁଛେଁ, ପେନ୍ ଟିକେ ଟିକେ ଛାଡ଼ଲା ନା, ଯିବାର ଲାଗି ହେଲା ନା ଯେ। ଚାଲ ଦେଖି ଦେଖୁଁ, ଫିର୍ ବି ଲୋକମାନେ ଯୋଉ ରେନକୋଟ୍ ଧରି ଧରି କରି ପିନ୍ଧି ପିନ୍ଧି କରି ହୋ। ତ ଚାଲ ଦେଖୁଥାଅ। ମୋର୍ ଗାଡ଼ି, ଫଟା ପୁରୁଣା ଗାଡ଼ି। ଦେଖ ଭାଇ, ପେନ୍ ଟିକେ ଛାଡ଼ଲା ନା ଯୋଉ ଆଉ କେଁ। ଜଷ୍ଟ ଭିଜି ଭିଜି କରି ଆସିଥିଲି, ଇଟା ଦିଏ ଟିକେ ରହିସି ବନିଆ ରହିଥିଲି ଆଉ। ତ ଚାଲ ଘର୍, ଇଟା ନୂଆପଡ଼ା, ଇଆଡ଼କେ ନୂଆପଡ଼ା ରାୟପୁର ଯାଏସି, ଇଆଡ଼େ ଖଡ଼ିଆର ରୋଡ଼, ସରି, ରାଜା ଖଡ଼ିଆର ଯାଏସି। ଆଉ କଣ୍ଟାବାଞ୍ଜି ଏନ୍ତା ଯାଏସି ୟାର, ବହୁତ ଦୂର ପଡ଼୍ସି ରାସ୍ତା। ତ ଚାଲ। ଚାଲ ଯୋଉ ଏମିତି ବି ଭିଜିନୁ ନା, ଆର୍ ଟିକେ ଭିଜି ଦଉ। ତ ବାକି 20 କିଲୋମିଟର ରହିଲା ଆମର ଗାଁ। ତ ଚାଲ। ତ ଫାଇନାଲି ଗାଇସ୍, ମୁଇଁ ଆମର ଗାଁକେ ପହଞ୍ଚି ଛକେ ହେଇ ବସେ। ତ ଚାଲ ଘର ବି ଯିବା। ଜଷ୍ଟ ରାଇଟ୍ ଆମର ଗାଁ ଅଛି, ଇଆଡ଼େ ଯିମା। ତ ଚାଲ ଦେଖୁଛୁ, ଯୋଉ ଜଲ୍ଦି ଘରକୁ। ଭିଜି ଗଲି, ପୁରାପୁରି ଭିଜି ଗଲି ଭାଇ, ମୁଁ ତ ପୁରାପୁରି ଭିଜି ଗଲି ୟାର। ତ ଚାଲ ଯୋଉ ଘର। ତ ଭାଇମାନେ, ମୁଇଁ ଯାଉଛେଁ ଏବେ ବୁଲି। ପେନ୍ ଛାଡ଼ଲା ଘର, ଟାଇମ୍ ବି ହେଲାନ, 5 ବାଜିଲାନ। ଆଉ ଚାଲ ଯୋଉ, ଆମର ଗାଁ ଛକ୍ ଆଡ଼େ ଯାଉଛେଁ, ଟିକେ ବୁଲି ବୁଲା କରି ଆମା। ତ ସାଇକେଲରେ ହିଁ ଯାଉଛେଁ ଭାଇ। ତ ମୋର୍ ସାଙ୍ଗମାନେ ସବୁ ପଲାଲେନ। ତ ଚାଲ ଯୋଉ ବୁଲି ବୁଲା କରି। ଆର୍ ପିଲାମାନେ ହେଟା ଖେଲି କରି ଗଗଉଛନ୍, ଫୁଟବଲ ଖେଲୁଛନ୍। ତ କେନ୍ତା ଗଗଉଛନ୍, ହାଇ ଗାଇସ୍, ହାଇ ଗାଇସ୍ କହୁଛନ୍। ଦେଖବ, ହଁ, ଲାଇକ୍ କରବ, ଫଲୋ କରବ, ସେୟାର କରବ। ଦେଖ, ଆମର୍ ଗାଁର ପିଲାମାନେ ତ ସବୁ ଜାନିଛନ୍ ମୋର୍ ଚ୍ୟାନେଲ୍ ଖୁଲଲା କର। ତ ଜଷ୍ଟ ଭାଇ, ଇଟା ମୁଇଁ ସମୋସା ଆଉ ଚଟନି ଧରିକିରି ପଲଉଛେଁ ନା ଘର୍। ଏ ଦେ, ଛକନୁ ଫିରଲି ନା ଭାଇ। ଚାଲ ଘର୍ ଯୁ ଆର୍ ଖାଏମା ଆଉ ଭାଇ। ଏକଲା ଭାଇ, ବହୁତ ଲୋକ୍ ନି ନା ମୋର୍ ସାଙ୍ଗେ, ଜଷ୍ଟ ଏକଲା। ଆରୁ ମୋର୍ ମା କେ ନେଇ ଦଉଛେ, ନି ଖାଇବା ସେ ବି। ଏଦେ ନାସ୍ତା ଭାଇ, ଏ ବୋଟଟା 5 ବଜେ ଟାଇମ୍, ଦୁଇଟା ହିଁ ନାସ୍ତା, ତ ଗୁଟେ ଖେଇ ସାରନି ନା ଭାଇ। ତ ଏଭ୍ରିୱାନ୍, ତ ଭିଡ଼ିଓ ଏତ୍କି ହିଁ ଥିଲା। ତ ନେକ୍ସଟ ଭିଡ଼ିଓ ଲାଗି କାଲକେ ଜରୁର ମିଲବା, କାଲକେ ତ ନାଇଁ, ତ ନେକ୍ସଟ ଭିଡ଼ିଓ ଜରୁର ଆବା। ତ ଜଲ୍ଦି ହିଁ ଆବା ଭାଇ, ମଜେଦାର ବାଲା, ମଜେଦାର ବାଲା ସବୁ ଭିଡ଼ିଓ ଆଏସି। ତ ଆପଣମାନକେ କେନ୍ତା ଲାଗ୍ସି ଜରୁର ଜଣାବ ତ ଭିଡ଼ିଓର କମେଣ୍ଟରେ। ତ ବାସ୍ ମୋର୍ ଭିଡ଼ିଓ ଏତ୍କି ହିଁ ଥିଲା। ତ ଚାଲ ଫିର୍ ସେ ମିଲବା।